ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଭୁବନେଶ୍ୱରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଭୁବନେଶ୍ୱରୀ ଓଡ଼ିଆ ବ୍ଲଗ୍‌କେ। ଆଜିର୍ ଭିଡିଓଟା ଆପଣମାନେ ଦେଖିଲେ ଜାନିପାରବେ ସବୁ କିଛି କାଣା ହେଇଛେ। ଏନ୍ତା ଘଟଣାଟେ ଘଟିଛେ ଯେନ୍ଟାକି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରବାର୍‌କେ ଚାହୁଁଛେଁ। ଆଉ ଆଜି ଦିନେ ନେ ସେ ମୋର୍ ସାଙ୍ଗେ ଏନ୍ତା ବହୁତ ଦିନ ହେଲାନ, ତ ଆଜିର୍ ଭିଡିଓ ଦେଖିଲେ ବହୁତ ହସି ବି ଲାଗୁଛେ, ଆଉ ସୋର୍ କଲେ ମତେ ତ ଏବେ ହସି ଲାଗୁଛେ। ହେଲେ ସେତ୍କି ବେଲକେ ଡର୍ ନାଇଁ ଲାଗୁଥାଇ, ବାକି ମୁଇଁ ଏତ୍କି ସାହସ କରିକିରି ସେମାନଙ୍କ ସାମ୍ନାନୁ ଭିଡିଓଟା କରୁଥିଲି, ସେଇଟା ଏବେ ସୋର୍ କଲେ ହସି ଲାଗୁଛେ। ଆଉ ସେମାନେ ଛୁରୀ ଭୁଜାଲି ଧରିଥିଲେ, ହେଲେ ମତେ ମାରମି କହିଲେ, ହେଲେ ମୁଇଁ କାଣା କହିପାରମି କେଁ? ତ ଭିଡିଓଟା ଦେଖିଲେ ଆପଣମାନେ ବି ଜାନିପାରବେ। ଆଉ ଫାଷ୍ଟ ଆସଲେ କି କହିଲେ, ଆମେ ମ୍ୟୁନିସିପାଲିଟି ଅଫିସରୁ ଆସିଛୁଁ, ଆଉ ଭୁଜି କରବାର୍ ଅଛେ, ପଇସା ଦିଅ କହିଲେ। ତ ମୁଇଁ କହିଲି, କାଏଁଥିର୍ ଲାଗି ଆଇଛ ଆଉ କେନୁ ଆଇଛ, ମୁଇଁ କେନ୍ତା ଜାନ୍ମି? ଆଉ ଆଜ୍ଞାକୁ ମୁଇଁ କଲ୍ କରୁଛେଁ କହିଲି। ଆଉ ସେମାନେ ଜଣେ ତ କହିଲେ, ମ୍ୟାଡ଼ାମ୍ ନମସ୍କାର କହିଲେ, ଆଉ ଜଣେ ମା ଜୁହାର କରିକିରି ମୋର୍ ଗୋଡ଼ ଛିବାର୍‌କେ ଚେଷ୍ଟା କରୁଥିଲେ। ହେଲେ ମୁଇଁ କହିଲି, ତୁମେ ସିଆଡ଼େ ରହ, ସିଆଡ଼େ ରହ କହିଲି। ଆଉ ସେମାନେ ଯେହେତୁ ପଇସା ମାଗି ଆଇଛନ୍ ଆଉ ମ୍ୟୁନିସିପାଲିଟିର ଷ୍ଟାଫ୍ ବି ନାଇଁ ସେ, ତ ବାହାରେ ରହେବାର୍ କଥା। ଆଉ ମ୍ୟୁନିସିପାଲିଟି ଷ୍ଟାଫ୍ ହେଇଥିଲେ ବି ଆମେ ତ ମନ୍ଥଲି ହିସାବରେ ପଇସା ଦଉଛୁଁ, ତ ଫିର୍ ସେମାନେ ଦୁକାନ ଦୁକାନ ଆସିକି ପଇସା ମାଗବାଟା ଠିକ୍ ନାଇଁ ସେ। ଆଗରୁ ବି ଏନ୍ତା ଭିଡିଓ ଥରେ ମୁଇଁ ବନେଇଛେଁ ଆଉ ଦେଇଛେଁ। ଆଉ ସେକେଣ୍ଡ ଟାଇମ୍ ଫେର୍ ଗୁଟେ ଆଜି ସେ ଘଟଣା ହେଇଛେ, ଯେନ୍ଟାକି ତିନ୍ ଲୋକ୍ ଆସିଥିଲେ। ଆଉ ଆଗରୁ ସେ ଜଣକ ଆସୁଥିଲା, ବହୁତ ଥର ଏନ୍ତା କରିଛେ। ଇମାନେ ତ ତିନ୍ ଜଣ ଅଛୁଁ, ଭୁଜି କରବାର୍ ଅଛେ କହିକିରି କେତେ ମାଗିଥିତେ ମୁଇଁ ନାଇଁ ଜାନି, ହେଲେ ମୁଇଁ ମନା କଲି। ଆଉ ଯେହେତୁ ଭିଡିଓ କଲି, ସେମାନେ କାଣା କହୁଛନ୍ ଭିଡିଓଟା ଆପଣମାନେ ଦେଖିଲେ ଜାନିପାରବେ। ହେଲେ ମୁଇଁ ଇହାଦେ ହସୁଛେଁ, ଆଉ ସେ ଟାଇମ୍‌କେ ପୁରା ଚଣ୍ଡୀ ରୂପ ଧାରଣ କରିଥିଲି, ଯେନ୍ଟାକି ମୋର୍ ଭିଡିଓ ତ ମୁଇଁ ନାଇଁ କରି, ସେମାନଙ୍କର ଭିଡିଓ କରିଛେଁ। ହେଲେ ମୋର୍ କଥାରୁ ଜାନିପାରବେ ଯେ କେନ୍ତା ହଉଥିଲା ସେ ଟାଇମ୍‌କେ। ଆଉ ଯଦି ଆମେ ଭୁଲ୍ ନାଇଁ କରିଥିମା, ନ୍ୟାୟରେ ଥିମା, କାଁ ହେଲେ କାହାକେ ଡରମା? ସେମାନେ ଆମର୍ ଯାହା କ୍ଷତି କରୁନ୍ କି ଜାଣା କରୁନ୍, ଉପରବାଲା ଅଛେ। କାଁ କରି କହିଲେ ଦୁକାନଟେ ସମସ୍ତେ ଖୁଲୁଛୁଁ, ବସୁଛୁଁ, କେତେ ଇନକମ୍ ହଉଛେ, କେତେ ଟିଭି ଯାଉଛେ, କେତେ ଷ୍ଟାଫ୍‌କେ ଦଉଛୁଁ, କେତେ ଭଡ଼ା ଦିଆ ହଉଛେ, ସେ ସବୁ ସେମାନେ ନାଇଁ ଜାନବାର୍। ଆଉ ଏନ୍ତା ଗୁଟେ ଗୁଟେ ତ ଆଏସନ୍ ଭିକ୍ ମାଗି, ଯେନ୍ଟାକି ହାତ୍ ଗୋଡ଼୍ ତାକର୍ ଚଲୁଥୁସି, ସେମାନେ କିଛି କାମ୍ ବି କରିପାରବେ। ସେମାନେ ବି ଟଙ୍କାଟେ 2 ଟଙ୍କା କି 5 ଟଙ୍କା ଦେଲେ ନାଇଁ ନିଅନ୍, 10 ଟଙ୍କା 20 ଟଙ୍କା ଦେଲେ ଯାଇ ନେବେ, ନାଇଁ ହେଲେ ଫିକି ଦେସନ୍ ଆଉ ପଲେଇ ଯାଏସନ୍। ତ ଇ ସବୁ ଯେନ୍ ଚାଲିଛେ, ମୋର୍ ହିସାବରେ କିନି ଭାବସିଁ କି ଇମାନଙ୍କୁ ସମସ୍ତଙ୍କୁ ନେଇକି ଗୁଟେ ଜାଗାରେ ରଖିଦେଇକିରି କିଛି କାମ୍ କରାବାର୍ କଥା, ଯେନ୍ଟାକି ଗାଈ ହଉ କି ଛେଲି, ମେଣ୍ଢା, ଯାହାର ହଉ, କାମ୍ କରାବାର୍ କଥା କି ଯେନୁ ଘାସ, ପୁଆଲ୍, ଲଟା କାମ୍ ଥିସି, ଇମାନଙ୍କୁ ସେଇ କାମ୍ ହିଁ କରାବାର୍ କଥା। ଆଉ ଏନ୍ତା ଯଦି ସମସ୍ତଙ୍କ ଠାନୁ 10 ଟଙ୍କା, 15 ଟଙ୍କା, 20 ଟଙ୍କା ଭିକ୍ ମାଗି ମାଗି ହାତ୍ ଗୋଡ଼୍ ଥିବା, ଚଲାବୁଲା କରିପାରୁଥିବେ, ସେମାନେ ଯଦି ନେଇକିରି କେତେଟା ଦୁକାନୁ କି କେତେ ଲୋକନୁ ନେଇକିରି ଇମାନେ ଯଦି ସବୁ କରିପାରୁଛନ୍, ତ କାମ୍ କାଏଁ ହେଲେ ନାଇଁ କରିପାରବେ? ତ ଇ ସବୁ ଜିନିଷ୍‌କେ ଆମର୍ ସାଧାରଣ ଲୋକମାନେ ଧ୍ୟାନ୍ ନାଇଁ ଦେବାର୍, ଆଉ ଧ୍ୟାନ୍ ଦେବାର୍ କଥା ବି ଏ। ଆଉ ସମସ୍ତଙ୍କୁ ଏନ୍ତା ଯଦି ଆମେ ଦିନକ 15 ଟଙ୍କା, 20 ଟଙ୍କା ଦେଇ ବସଲା, ତ ହିସାବ କଲେ କେତେ ଟଙ୍କା ହଉଛେ? ଜଣେ ହେତ୍କି ଇନକମ୍ ନାଇଁ କରୁଥିବା, କେନ୍ତା କରି ହେତ୍କି ଦେବା କହୁନ୍? ତାର୍ ପରେ ରହେଲା ମ୍ୟୁନିସିପାଲିଟି ଅଫିସ୍‌ନୁ ଯେନ୍ ଆସୁଛୁଁ କହୁଛନ୍, ସେମାନେ ମ୍ୟୁନିସିପାଲିଟି ଅଫିସ୍‌ନୁ କାମ୍ ନାଇଁ କରବାର୍, ଆଉ ସେମାନେ ବି ଆସିକି ପଇସା ମାଗୁଛନ୍। ତାର୍ ପରେ ରହେଲା ଯେନ୍‌ମାନେ କାମ୍ କରୁଛନ୍, କିଛି ସାଫ୍ ସଫାଇ ନାଇଁ କରବାର୍। ଯଦି କଚରା ଝାଡ଼ୁ କରୁଛନ୍, କଚରା ବି ପଡ଼ିଥିସି, ସେଟା ବି ନାଇଁ ଉଠାନ୍, ଆଉ କଚରା ଦୁକାନ ସାମ୍ନାରେ ହିଁ ଗଦେଇ ଦଉଛନ୍। ଗଭର୍ନମେଣ୍ଟରୁ ଦରମା ପାଉଛନ୍, ଝାଡ଼ୁ କରୁଛନ୍, କଚରାକେ ସେ ସାମ୍ନାନ ଗଦେଇ ଦଉଛନ୍, ଫେର୍ ଦୁକାନ ବାଲେକୁ ପଇସା ଦିଅ କହୁଛନ୍। ଇଟା କେନୁ ନ୍ୟାୟ କହୁନ୍ ଆପଣମାନେ? ଆଉ ଯେନ୍ ଯେନ୍‌ମାନେ ଦୁକାନ ଦେଇଛନ୍, ସେମାନେ ହିଁ ଜାନିପାରବେ, ସମସ୍ତଙ୍କୁ ଏନ୍ତା କରୁଛନ୍। ବରଗଡ଼ରେ ଏତ୍କି ଠଗ୍ ଅଛନ୍, ମୁଇଁ ବରଗଡ଼ରେ ରହେଲି, ଗୁଟେ ଗୁଟେ କରି ଦେଖୁଛେଁ। ଆଉ ଗାଁରେ ତ ଇ ସବୁ ନାଇଁ ଚଲେ କି ଏତ୍କି ଠଗ୍ ନାଇଁ ଥାନ୍। ଆଉ ଯଦି କାହାନୁ ପଇସା ନେଇଥିବେ ବି, ଜବାବ୍ ଦେଇଥିବେ, ସେମାନେ ଦୁଃଖେ କଷ୍ଟେ ଥିଲେ ବି ଆନିକି ଦେଇଦେସନ୍। ଆଉ ଇଠାନେ ତ ଖାଲି ଚାଲିଛେ ଲୁକନୁ ମାରିକି ଖାଇବାରଟା। ଖାସ୍ କରି ବରଗଡ଼ ଡିଷ୍ଟ୍ରିକ୍ଟରେ ହିଁ ଅଛନ୍। ଆମେ ବରଗଡ଼ ଡିଷ୍ଟ୍ରିକ୍ଟର ହେଲେ କାଁ ହେଲା? ଆଉ ମତେ ଇ ସବୁ ଜିନିଷ୍ ପସନ୍ଦ ନାଇଁନ। ଲୋକ୍ ଅଛନ୍, ମୋର୍ନୁ ସାମାନ୍ ନଉଛନ୍ ଆଉ ଆନିଦେମୁ କହେସନ୍ ଆଉ ପାଖ୍‌କେ ବି ନାଇଁ ଆସ୍‌ବାର୍। ବହୁତ କିଛି ବରଗଡ଼ରେ ଦେଖଲି, ମୁଇଁ ଶିଖ୍‌ଲି। ଯାହାକେ କଥା ଦେଇଥିବେ ଫିରେଇ ଦେବାର୍ କଥା, ଯେନ୍‌ମାନେ ପଇସା ନଉଛନ୍। ଆଉ ଯେନ୍‌ମାନେ କାମ୍ ନାଇଁ କରବାର୍, କାମ୍ କରୁଛୁଁ କହିକିରି ଆସିକି କାହାନୁ ପଇସା ନେବାର୍ ନାଇଁ। ଆଉ ଯଦି କାମ୍ ବି କରୁଛନ୍, ଦରମା ପାଉଛନ୍, ତ ବାକି ଲୋକର୍ନୁ କାଏଁ ହେଲେ ଫେର୍ ପଇସା ନେବେ? ଆଉ ଇ ଭିଡିଓଟା ମୁଇଁ ଇଥିର୍ ଲାଗି କରିଛେଁ ଯେ ମୋ ସାଙ୍ଗେ ଏନ୍ତା ବହୁତ ଲୋକ୍ କରୁଛନ୍। କାଏଁଥିର୍ ଲାଗି କରୁଛନ୍, କାଣା ମୁଇଁ କିଛି ନାଇଁ ଜାନବାର୍। ଆଉ ନିଜେ ଯଦି ଠିକ୍ ରାସ୍ତାରେ ଯାଉଥିମୁ, ନିଜେ ଯଦି ଠିକ୍ କାମ୍ କରୁଥିମୁ, ଆମେ ଡରମୁ କାଏଁ ହେଲେ କାହାକେ? ଆଉ ମୋର୍ ହିସାବରେ ତ ମୁଇଁ ଅନ୍ୟାୟ ସହି ନାଇଁ ପାରେ। ତ ଫେର୍ ଚାଲୁନ୍, ଭିଡିଓଟା ଦେଖୁନ୍, ମୁଇଁ ସବୁ ଏଡ୍ କରିଦଉଛେଁ। ଆଉ ଆଜି ଆମର୍ ଘରେ ରନ୍ଧା ହେଇଥିଲା ମଟନ୍, ଆଉ ମୋର୍ ଲାଗି ରନ୍ଧା ହେଇଥିଲା ମଟନ୍ ଠାନୁ ବି ଆହୁରି ବଡ଼୍ ଜିନିଷ୍ଟେ, ଯେନ୍ଟାକି ଭିଡିଓ ଦେଖଲେ ଆପଣମାନେ ଜାନିପାରବେ। ଆଉ ମୁଇଁ ଦୁକାନଟା ସକାଲୁ ଆଜି ନାଇଁ ଖୁଲିନ ବର୍ଷାର୍ ଲାଗି, ତ 1:15 ଆଡ଼କେ ଖୁଲା ହେଇଛେ। ଆଉ ଏନ୍ତା ଅଡ୍ ଟାଇମ୍ରେ କାଏଁ ହେଲେ ଦୁକାନଟା ଖୁଲଲୁ, ସେଟା କାଏଁ ହେଲେ କହିଲେ ଘରେ ମଟନ୍ ରନ୍ଧା ହେଲା, ତ ମୁଇଁ ଆଜି ଆଗରୁ ଖାଇକି ପଲେଇ ଆସଲି ଆଉ ଦୁକାନେ ବସଲି। ତ ସେମାନେ ଯିଏ ଯିଏ ମଟନ୍ ଖାଇବାର୍ କଥା ଖାଇଲେ, ଆଉ ମୋର୍ ଲାଗି ଯେନ୍ଟା ସ୍ପେଶାଲ୍ ରନ୍ଧା ହେଇଥିଲା, ମୁଇଁ ଆପଣମାନଙ୍କୁ ସେଟା ଭିଡିଓଟା ଦେଖେଇଦେମି, ଜାନିପାରବେ। ଆଉ ମୁଇଁ ସେଇ ଜିନିଷ୍ ଖାଇକି ବି ଖୁସ୍ ହେସି। କାଁ କରି କହିଲେ ନିଜର୍ ଛୁଆମାନେ, ନିଜର୍ ହଜବେଣ୍ଡ ଆଉ ସେମାନେ ମାନେ ଯଦି ଖୁସ୍ ଅଛନ୍ ଯେନ୍ଟା କଲେ, ତ ମୁଇଁ କାଏଁ ହେଲେ ସେମାନଙ୍କର୍ ଖୁସିରେ ଖୁସି ନାଇଁ ହେମି? ଆଜି ମୁଡ୍ ବି ଅଫ୍ ଅଛେ। ଆଉ କାଁ କରି କହିଲେ ମୋର୍ ମୁଡ୍ ସେମାନେ ଅଯଥା ଟେନସନ୍ ଦେଲେ ବି ଲାଗୁଛେ ମତେ। ତ କାହା ସାଙ୍ଗେ କଥା ହେଲେ ଯାଇ ଭଲ୍ ଲାଗ୍ସି। ଆଉ ମୁଇଁ ଯାହାକେ କଲ୍ କରସି, ତାହାକେ କଲ୍ କଲି, ସେ କଲ୍ କାଟିଦେଲା। କିଏ ସେଟା, ସେଟା ବି ଆପଣମାନେ ଜାନିଥିବେ, ସୁରେଶ ପରି। ଆଉ କାଏଁଥିର୍ ଲାଗି କଲ୍ କାଟଲା ମୁଇଁ ଜାନି ନାଇଁ ପାରିଲି, ବାକି ଛୁଆମାନଙ୍କୁ ପଢ଼ଉଥିବା ବି ଲାଗୁଛେ। ତ ଫେର୍ ଚାଲୁନ୍, ଭିଡିଓଟା ଦେଖୁଥାଉନ୍। ମୁଇଁ କର୍ଲା ଭାଜ୍ଲି ମୋର୍ ଲାଗି ଖାଲି, କର୍ଲା ଭଜା ହେଇ ଆସ୍ଲାନ। ମୁଇଁ କିଛି ନାଇଁ ଦେଇ, ଖାଲି ହଲ୍ଦି, ଲୁଣ ଆଉ ଲଙ୍କା ଗୁଣ୍ଡ ଟିକେ ଦେଇକି ଭାଜି ଦେଇଛେଁ। ହେଇଗଲା ମୋର୍ କର୍ଲା ଭଜା। ତାର୍ ପରେ ଖାଇକି ମୁଇଁ ଦୁକାନ୍କେ ଆସ୍ଲି। ପିଲାମାନଙ୍କର୍ କଥା କହୁଥିଲେ, ସେ ପିଲାମାନେ ଏଇଟା ଭିଡିଓ କରୁଛ? ଆସିକି ମତେ କହିଲେ, ମ୍ୟୁନିସିପାଲିଟି ଅଫିସରୁ ଆଇଛୁଁ, ଭୁଜି କରବାର୍ ଅଛି, ପଇସା ଦିଅ କହିଲେ। ହେଁ? ଯେତେବେଲେ ଭିଡିଓ ଷ୍ଟାର୍ଟ କଲି, ତାର୍ ପରେ ଫସିଯିବାଟା କହିଲେ ଆଉ ଭାଗିଗଲେ। ଦେଖୁନ୍। ଗୁଡ୍ ଇଭିନିଂ। ଆଉ ଆଜି ହେଇଗଲାନ ତାରିଖ 14। ସକାଲୁ ମୁଇଁ ଭିଡିଓଟା ଷ୍ଟାର୍ଟ ନାଇଁ କରିନ। ଆଉ ସତ୍ କଥା କହେବାର୍କେ ଗଲେ ଆଜି ବର୍ଷା ବି ହେଲା ଆଉ ଦୁକାନ ବି ଆମେ ସକାଲ ଟାଇମ୍ରେ ନାଇଁ ଖୋଲି। ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍କେ ନାଇଁ ଭୁଲବେ। ଆଉ ଫ୍ରେଣ୍ଡସ୍, ରିଲେଟିଭ୍ ମାନଙ୍କର ସାଙ୍ଗେ ବି ସେୟାର କରିଦେବେ। ସେତେବେଲେ ତକ୍ ଫେର୍ ରହେଲି, ଦେଖା ହେମା ଆଉ ଗୁଟେ ଭିଡିଓରେ। ନମସ୍କାର।